ତ ଶାଢ଼ୀ ଦେଖୁନ୍ ଗାଇସ୍। ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ବହୁତ ବହୁତ ସ୍ୱାଗତ ମିଷ୍ଟର ଟିଏସ୍ ବ୍ଲଗର ୟୁଟ୍ୟୁବ ଚ୍ୟାନେଲକେ। ତ ମୁଇଁ ଆଜ୍ ପଲେଇ ଆଇଛେଁ ବେଲଜୁରୀ ବଜାର, ବରଗଡ଼। ତ ସକାଲୁ ସକାଲୁ ପହଞ୍ଚି 6 ବାନିକେ। ତ ଆଜକା ଆପଣମାନକୁ ଦେଖାମି ବେଲଜୁରୀ ବଜାର ନି କେନ୍ତା କେନ୍ତା ଅଛେ। ଅପକମିଂ ଆମର ନୂଆଖାଇ, ଗଣେଶ ପୂଜା ଅଛେ, ତ ସେଥିର୍ଲାଗି ବୋଲିକରି କାଣା କାଣା ନୂଆ ନୂଆଟା ଆଇଛେ ବଜାର ନେ, ବୁଲଲେ ଜନା ପଡ଼ବା। ତ ଚାଲୁନ୍ ବୁଲମା, ଭିଡିଓକେ ଆମର ସାଙ୍ଗେ କଣ୍ଟିନ୍ୟୁ ୱାଚ୍ କରୁନ୍। ତ ମୁଇଁ ଭିଡିଓକେ କଣ୍ଟିନ୍ୟୁ କରୁଛେ। ତ ଫ୍ରେଣ୍ଡସ୍, ଗେଟ୍ ନେ ଦେଖୁନ୍ ଭିଡ଼, ଏତ୍କି ଭିଡ଼ ରହୁଛେ। ତ ଭିତରକେ ଆର୍ ଗଲା ଜନା ପଡ଼ବା। ଏନେ ଅଛେ ମିକ୍ସଚର କେଜି 100। ଫ୍ରେଣ୍ଡ, ଶାଢ଼ୀ ବୁନସନ୍ ଇଥି, ଶାଢ଼ୀ ବୁନବାର ସିଷ୍ଟମଟା ଇଟା। ଆଉ ବି ଅଛେ ର, ଦେଖଉଛେଁ। ଇଟା ଯେତେ ଶାଢ଼ୀର ବୁନବାର ସିଷ୍ଟମ ଯେତେ ଇଟା। ତ ଷ୍ଟାର୍ଟ ହେଇଗଲା ଆମର ଶାଢ଼ୀ ମାନ। ଭିଡ଼ ତ ଯେତେ ଅଛନ୍ କାଣା। ଡବଲ ବର୍ଡର ଶାଢ଼ୀ। ଇନେ ହର୍ ଡିଜାଇନର ଶାଢ଼ୀ ଅଛେ। ଶାଢ଼ୀ ଦେଖୁନ୍। ଡବଲ ବର୍ଡର ଶାଢ଼ୀ ଦେଖୁଛନ୍ ଏଟା। ତ ଶାଢ଼ୀ ମାନ ଦେଖୁନ୍, ସମ୍ବଲପୁରୀ ଶାଢ଼ୀର ସେଟା ଦେଖୁନ୍। କରିଥିବେ, ହେତିନ ମାନେ ଆମର୍ ସମ୍ବଲପୁରୀ ଶାଢ଼ୀର ଡିଜାଇନ ଦେସନ୍, ସବୁ କରସନ୍ ସେ ଜାଗାରେ। ବର୍ଷା ପଲେଇ ଆଇଲା, ସେଥିର୍ଲାଗି ଟିକେ ହଡ଼ବଡ଼ିରେ ସଭେ ମାନେ ଭରି ବସଲା ବାଗିର୍ କରୁଛନ୍। ତ ଯେନ୍ ମାନେ ତାକର୍ ଟେଣ୍ଟ ଫେଣ୍ଟ ନି ଲଗେଇ। କୁର୍ତ୍ତି ସବୁ ପ୍ରକାରର ମିଲି ଯାଉଛେ ଏନେ। କେନେ ଖାଲି ଟିକେ ସାର୍ଟ ମାନ ଟିକେ ଦେଖବାର ଖାଲି ବାକି ରହେଲା। ଇଟା ହଉଛେ ସାର୍ଟ, ସମ୍ବଲପୁରୀ ସାର୍ଟ। ଦେଖୁନ୍, ବହୁତ ପ୍ରକାରର ଅଛେ। ଏନେ ବି ଅଛେ। ଫ୍ରେଣ୍ଡସ୍, ଏଥି ବି ବନାସନ୍ ସମ୍ବଲପୁରୀ ଶାଢ଼ୀର ତାର ଡିଜାଇନ ଫିଜାଇନ ସବୁ ଏଥି କରସନ୍। ଦେଖୁଥିବେ ଏଇଟା ପାଇପ୍। ତ ଶାଢ଼ୀ ଦେଖୁନ୍ ଗାଇସ୍। ଫ୍ରେଣ୍ଡ, ସବୁ ତ ଦେଖେଇ ନି ହେଲା, ଯାହା ଦେଖାଲି ବହୁତ କମ୍ କମ୍ ଦେଖେଇଛେଁ। ଆଉ ବୋଇଲେ ଟ୍ରାଏ କରୁଥିଲି ଭଲସେ ଦେଖାବାର୍ ଲାଗି, ନି ଦେଖେଇ ନି ହଉତେ, ବହୁତ ଭିଡ଼ ଲାଗି। ଆଉ ଚେଁ ଚାଁ ସାଉଣ୍ଡ ଲାଗି ଟିକେ କ୍ଲିୟରଲି ବି ନି ହଉତେ। ତ ଆଜିର ଭିଡିଓ ଯଦି ଭଲ୍ ଲାଗିଛେ ତ ଲାଇକ୍, ସେୟାର, ସବସ୍କ୍ରାଇବ ଟିକେ କରିଦେବେ। ତ ଦେଖାମା ନେକ୍ସଟ ଭିଡିଓରେ। ଜୟ ମା ସମଲେଇ।